କ୍ଷମା ମାଗମା ହେଲା। ସେ ଝିଅ, ଏ ପ୍ରମୋଦ, ଶୁଣ ତ। ଷ୍ଟୁଡେଣ୍ଟ ମାନେ। ଆରେ ସେ ବନ୍ଦ ହେବା। ନମସ୍କାର, ତ ସ୍ୱାଗତ କରୁଛେଁ ମୁଇଁ ଆର୍ ଘାଏ ଥରେ। ବହୁତ ଦିନ ପରେ ସ୍ୱାଗତ କରୁଥିବାରୁ ନିଜକେ ନିଜେ ଲାଜ ଲାଗୁଛେ, ହେଲେ ବି ଆଜ୍ଞା ଆର୍ ଘାଏ ଥରେ ସ୍ୱାଗତ କରବାଟା ବାଧ୍ୟ ହେ। ତ କେନ୍ତା ଅଛ ଆପଣ ମାନେ? ଆଶା କରୁଥିମି ଭଲ୍ ଥିବ ଆର୍ ଖୁସି ନେ ଥିବ ଆର୍ ହସି ଖୁସି ନେ ଜିନ୍ଦଗିଟା ଜିଉଁ। ତ ଆଜ୍ଞା ମାନେ, ଆଜି ଆମେ କଥା ହେମା ଗୁଟେ ଗୁରୁ ଆର୍ ଗୁଟେ ଶିଷ୍ୟର ବାବଦେ। ଆଜ୍ଞା, ଗୁରୁ ଶିଷ୍ୟର ସମ୍ପର୍କ କାଣାଟା ଆର୍ ଉଚିତ ସମ୍ପର୍କଟା କେନ୍ଟା, ସେଟା ଆମେ ଆଜି ଜାନବାକେ ଚେଷ୍ଟା କରମା। ଜାନି ତ ସବୁ ଲୋକ ଅଛାନ, ହେଲେ ଇ ଲୋକ କାଣା ଜଣାବାକେ ଚାହୁଁଛନ୍, ଆମେ ସେଟା ଜାନମା। ତ ଯଦି ଆପଣକେ ଜାନବାର ଅଛି ଗୁରୁ ଶିଷ୍ୟର ସମ୍ପର୍କ କାଣା ଆର୍ କେନ୍ତା ରହିବାର ଅଛି ବୋଇଲେ, ଆପଣ ଅଞ୍ଚଳ କଲେଜ ପଦମପୁରକେ ପଲେଇ ଯିବେ। ସେନର ବିରଞ୍ଚି ଗୁରୁ ଆର୍ ସେନ ଥିବାର ଛାତ୍ରୀ ମାନେ ଆପଣକେ ଶିଖେଇ ଦେବେ ଯେ ଗୁରୁ ଶିଷ୍ୟ ମଧ୍ୟରେ ସମ୍ପର୍କଟା କେମିତି ରଖାଯାଏ। ଆଜ୍ଞା, ମିଠା ଥିବା ଉଚିତ ବୋଲିକିନା ଆପଣ ମାନେ ଜାନିଥିବେ, ହେଲେ ଇ ଅଞ୍ଚଳ କଲେଜର ଅଧ୍ୟାପକ ଆରୁ ସେନର ଛାତ୍ରୀ ମାନଙ୍କର ସମ୍ପର୍କ ଟିକେ ଅଧିକ ମିଠା, ସେନେ ପିତା କମ୍। ଆଜ୍ଞା, ଇନର ମିଠା ଏତେ ମିଠା ଯେ ନିକେ ପୁରା ମିଠା। ତ ଆପଣ ମାନେ ଜାନି ପାରୁଥିବେ ମୁଇଁ କେନ୍ କଥାକେ ନେଇକିନା ଟାର୍ଗେଟ କରିକିନା ମୋର୍ ଶବ୍ଦ ମାନେ ଉକଲୁଛେଁ। ତ ଇଟା ହେଲା ଅଞ୍ଚଳ କଲେଜର ଯେନ୍ ଛାତ୍ରୀ ଅଛନ୍, ସେ ସେନର ଅଧ୍ୟାପକ ବିରଞ୍ଚି, ଯେନ୍ ଇକୋନୋମିକ ଷ୍ଟାଫ ଜଣେ, ତାଙ୍କର ଉପରେ ଏଲିଗେସନ ଆନିଛନ୍। ଆର୍ ସେ ସେନର ଛାତ୍ରୀ ମାନେ ଆର୍ ଛାତ୍ର ମାନେ ମିଲିକରି ଦେଖୁନ୍ କାଣା କରୁଛନ୍ ଯେ, ମାନେ ଷ୍ଟ୍ରାଇକ୍ କରିଛନ୍। କଲେଜରେ ଇ ସବୁ ଭୁରକୁଟି ଚାଲିଛେ। ଇ ସମୟାନେ ସ୍କ୍ରିନସଟ୍ ଆର୍ ଭିଡିଓ ଆର୍ କଲ୍ ରେକର୍ଡ ମାନେ ଭାଇରାଲ ହଉଛେ ଯେ ଅଧ୍ୟାପକ, I mean, ଯେନ୍ ଗୁରୁ ଆର୍ ଯେନ୍ ଛାତ୍ରୀ ଅଛନ୍, ତାଙ୍କର ଭିତରେ କଥା ହଉଛନ୍। ଇନ ଗୁରୁ ଆରୁ ଶିଷ୍ୟ ମାନେ ଛାତ୍ରୀ, କାଣା ବୋଲମା, ଛାତ୍ରୀ ତ ନି ବୋଲି ହୁଏ। ମାନେ ଯେନ୍ ଛାତ୍ରୀ ମହୋଦୟ ଅଛନ୍, ସେ ଗୁରୁକେ ମେସେଜ କରୁଛନ୍ ବା ଗୁରୁ ଛାତ୍ରୀକେ ମେସେଜ କରୁଛନ୍, ତାଙ୍କର ଭିତରେ ପଢ଼ାପୁଢ଼ିର କଥାବାର୍ତ୍ତା ଟିକେ ଜୋରସୋର ଅଛେ। କାରଣ ଯେନ୍ ଛାତ୍ରୀ ଅଛନ୍, ଭଲ୍ ପାଠ ପଢ଼ସନ୍, ଆର୍ ହେଥିର୍ ଲାଗି ଏଖା ଗୁରୁର ସାଙ୍ଗେ କଥାବାର୍ତ୍ତା ଚାଲିଛେ ପର୍ସନାଲି ହ୍ୱାଟ୍ସଆପ୍ ମେସେଜରେ। ତ ପ୍ରଭୁ, ପହେଲା ତମେ ଦେଖିନିଅ ଇ ହ୍ୱାଟ୍ସଆପ୍ ମେସେଜ ମନକେ ଯେ କେନ୍ ପ୍ରକାରେ ଗୁରୁ ଶିଷ୍ୟ ମଧ୍ୟରେ ସମ୍ପର୍କ ଆର୍ କଥାବାର୍ତ୍ତା ହିଆ ଯାଏସି। ଆଜ୍ଞା ମାନେ, ତମେ ଇ ହ୍ୱାଟ୍ସଆପ୍ ମେସେଜକେ ଦେଖିକିନା ଇନ ପଢ଼ି ପାରୁଥିବ ଯେ ଯେତେବେଲେ ଅଧ୍ୟାପକ ଇନ ପଠଉଛନ୍ ହାଲୋ ଡାର୍ଲିଂ ବୋଲେ, ହାଡ଼େ ଯେନ୍ ଛାତ୍ରୀ ଅଛନ୍, ସେ ବି ହାଲୋ ଧନ ବୋଲୁଛନ୍। ବୋଲେ ଇ ହାଲୋ, ହାଏ, ଧନ ଆର୍ ଭେଟା ଭେଟି ମେସେଜକେ ଦେଖିକିନା ତମେ ଗୁଟେ କଥା ତ ପୁରା ଅକଲନା ଲଗେଇ ପାରୁଥିବ ଯେ ଇନେ ଏକଲା ଅଧ୍ୟାପକ ବା ସେ ବିରଞ୍ଚିର କିଛି ଭୁଲ ନାଇନ। ଭୁଲ ଆର୍ ନାଇଁ ଥିବା, ସେ ତ ଭୁଲ କରିଛେ ଏକା, ଯଦି ଗୁଟେ ଛାତ୍ର ମାନେ ଛାତ୍ରୀ ସାଙ୍ଗେ ମେସେଜ କରିଛେ ବୋଇଲେ। ହେଲେ ତାର୍ ରିପ୍ଲାଏ ଯେନ୍ ଦଉଥିଲା ଆର୍ ହଁ ରେ ହଁ ମିଶଉଥିଲା, ସେ ଛାତ୍ରୀ କାଣା ଭୁଲ ନାଇନ ଇନ କହ? ମତେ ଯାହା ଲାଗୁଛେ ବିରଞ୍ଚିକେ ଫସାବାର ଲାଗି, ତମେ ତ କହେବ ଏଛେନ୍ ସପୋର୍ଟ ନେଲ ବୋଲିକିନା। ବାକି ମୁଇଁ କହୁଛେଁ, ଯଦି ତମେ ଛାତ୍ରଛାତ୍ରୀ ମାନେ ମିଶିକରି ଆନ୍ଦୋଳନ କଲ ବା କଲେଜକେ ବନ୍ଦ କରବାର ଲାଗି ନାରା ଦଉଛ ବେଲେ, ଟୁକେଲର ସାଙ୍ଗେ ଯଦି ଇ ଭୁଲ କରିକିନା ଅଶ୍ଳୀଳ ମେସେଜ କରିଛେ ବୋଲେ, ସେ ଟୁକେଲ କାଁ ହେଲା ଯେ ବ୍ଲକ୍ ନାଇଁ କରି ପାରଲା ନମ୍ବରକେ, ଆର୍ ଅଧ୍ୟାପକର ସାଙ୍ଗେ ଯଦି ଭେଟି ଯାଉଁ ବୋଲେ ହଁ ରେ ହଁ ମିଶେଇକିନା କାଁ କରବାକେ ଭେଟି ଯାଉଥିଲେ? ଇନ ତ ଗୁଟେ କଥା ସିଧାସଳଖ ଜଣା ପଡୁଛେ ଯେ ଯେନ୍ ଛାତ୍ରୀ ଜଣକ ଅଛନ୍, ତାକର ବି ମନ ହୁତୁକୁତୁ ହେଇକିନା ଉଛନ ହଉଛେ। କାଁ ଯେ ବୋଲେ ନୂଆ ଜେନେରେସନର ପିଲା ଟୁକେଲ ମନକେ କହି ନାଇଁ ହୁଏ, କେତେ ବୋଲ କେନ୍ କାଣା କହୁଛେ। ତ ଇ କଥା କାଣା ହଉଛେ? ତମେ ଯଦି ବିରଞ୍ଚିକେ ଜେଲରେ ରିଟାୟାରମେଣ୍ଟ କରେଇ ଦେଇଛ ବୋଇଲେ, ଯେନ୍ ଛାତ୍ରୀ ଅଛନ୍ ଆର୍ ଇ ଛାତ୍ରୀ ଯେନ୍ ମେସେଜ କରୁଥିଲେ ଆର୍ ତାର ହଁ ରେ ହଁ ଆର୍ ଉଛନକେ ତାଙ୍କୁ ଯେନ୍ ଉତ୍ତପ୍ତ କରୁଥିଲେ, ସେ ଛାତ୍ରୀକେ କାଁ ଦଣ୍ଡ ଦେବାର ଉଚିତ ହେବା? ଇଟା କହିଲେ ନି ହୁଏ ଯେ ସବୁ ଜାଗାରେ ପୁରୁଷ ବା ମେଲ୍ ମାନଙ୍କର ଭୁଲ ଥାଏ। ଆଜ୍ଞା, ମୁଇଁ ସିଧାସଳଖ ଇଟା କହବାକେ ଚାହୁଁଛେଁ ଯେ ଫିମେଲ ମାନଙ୍କର ବି ଇନେ 80ରୁ 90% ଭୁଲ ଅଛି। ଭୁଲ ତ ଦୁଇ ଲୋକର ସମାନ ରହୁଛେ, 50-50। ହେଲେ ଯଦି ଏକଲାର ଭୁଲକେ ଧରି ଦିଆଯିବା ବୋଲେ ଇ ରୁଲ କେନ୍ ହିସାବେ ଠିକ୍ ରହେଲା? ହେନ୍ତା ବି ଗୁଟେ ନ୍ୟୁଜ୍ ଆରଟେ ଭାଇରାଲ ହଉଥିଲା, ସେଣ୍ଟ୍ରାଲ ଆମର ଭାରତରେ, ଯେନ୍ଟା କି ଇଞ୍ଜିନିୟରଟେ ଆତ୍ମହତ୍ୟା କରି ନେଇଛେ, ତାର ମାଝି ତାକେ ବହୁତ ଟର୍ଚର କଲା, କାରଣ ସେ ପଇସା ଦେ, ଇଟା ଦେ, ନାଇଁ ହେଲେ ତତେ କେସ୍ କରମି, ଇଟା କରମି ବୋଲିକିନା। ତ ଆପଣ ମାନେ ଗୁଟେ କଥା ବୁଝି ପାରୁଥିବେ, ଏକ ପକ୍ଷିଆ ନିଏ ଦେଖିଲେ ଠିକ୍ ନି ହୁଏ, ଦୁଇ ଆଡ଼ର କଥାକେ ବୁଝବାକେ ପଡ଼ବା। ତ ଇନ ଯଦି ବିରଞ୍ଚିକେ ଖାଲି ଭୁଲ ବୋଲି ଦିଆଯାଏ ବୋଲେ ଇଟା ଭୁଲ ବୋଲିକିନା ମୋର ମାନବାର ଅଛେ। ବାକି ଆପଣ ମାନଙ୍କର ଉପରେ ରହିଲା କାଣା ଇ କଥାକେ ନେଇକିନା କହେବେ। ତ ନମସ୍କାର, ଆଜିର କଥାବାର୍ତ୍ତାକେ, ଇଟାକେ ତ କଥାବାର୍ତ୍ତା ନି ବୋଲେ ମୁଇଁ କେସି କେପିକେ ଇନ ରଖୁଛେଁ ବୋଲି କହେମି।